ବିକାଶ ଠାନୁ ବହୁ ଦୂରେ ତେତଲିଆ ବାହାଲ, ମୌଲିକ ସୁବିଧାନୁ ବଞ୍ଚିତ ଗାଁ ଲୁକେ। ବେଲ୍ ବୁଡଲେ ଗାଁନେ ଡିବ୍ରି ଉଁକିଆ ଭରସା। ଏବେ ବି ବିସ୍ଥାପିତକେ ନାଇଁ ମିଲବା ଉଚିତ କ୍ଷତିପୂରଣ। ନିର୍ବାଚନ ବେଲେ ଯାହାକେ ଯେତ୍କି ପ୍ରତିଶ୍ରୁତି, ଗୁହାରି ଉତାରୁ ବି ନାଇଁ ଶୁନୁଛେ ପ୍ରଶାସନ। ଝାରସୁଗୁଡ଼ା ଜିଲ୍ଲାର ବେଲପାହାଡ଼ ପୌର ପରିଷଦନୁ ପ୍ରାୟ 8 କିଲୋମିଟର ଦୂରେ ଆରୁ ଲଖନପୁର ବ୍ଲକନୁ ପ୍ରାୟ 9 କିଲୋମିଟର ଦୂରେ ଇ ଗାଁ ଅଛେ। ଇନେ ରହୁଛନ୍ 24ଟା କୁଟୁମ୍। ଗାଁର ଚାର୍ ଆଡ଼େ ଘେରି ରହିଛେ ଜଙ୍ଗଲ। ଗାଁରେ ବିଦ୍ୟାଲୟ କି ଅଙ୍ଗନବାଡ଼ି କେନ୍ଦ୍ର ବି ନାଇଁନ। ପିଲାମାନେ ସବୁଦିନ 4 କିଲୋମିଟର ଦୂର ଗ୍ରୀନଡୋଲା ଗାଁକେ ପାଠ ପଢ଼ବାକେ ଯାଉଛନ୍। ଗାଁକେ ଏବେ ତକ୍ ବିଦ୍ୟୁତ ସଂଯୋଗ ନାଇଁ ହେବା। ରାତିନେ ଡିବ୍ରି ଉଁକିଆ ହିଁ ସେମାନକର ଭରସା ପାଲଟିଛେ। ଗାଁରେ ସରକାରୀ ସୁବିଧା କହେଲେ ମିଲିଛେ ଖାଲି ଦୁଇଟା ନଲକୂପ ଆରୁ ସୋଲାର ସିଷ୍ଟମ। ଇ ନଲଚୁଆଁ ଖରାଦିନେ ଶୁଖି ଯାଉଥିବାନୁ ଲୁକେ ଜହ ଅସୁବିଧାର ସମ୍ମୁଖୀନ ହେଉଛନ୍। ଆମର୍ ଗାଁଥି ବନ୍ଧଟେ ନାଇନ, ଲାଇନ୍ ନାଇନ, ଆଉ ଅଙ୍ଗନବାଡ଼ିଟେ ନାଇନ, ଭଲ୍ ରାସ୍ତା ନିନ, ଆଉ ଲାଟ୍ରିନ୍ ନାଇନ, ଆଉ ଇ ସୁନ୍ଦରଗଡ଼ ଏରିଆ ଥି କରି ଯାଏସୁଁ, ଆଦି କନିକା କି ବେଲପାହାଡ଼ ଗଲେ। ଆମେ ଇ ସୋଲାର ଗୁଟେ ଗୁଟେ ଦେଇଛନ୍ ଯେ ସେ ସୋଲାର ଥି ଚଲୁଥିଲୁ ଯେ ସେ ସୋଲାର ବି ଏଛେନ୍ ନସି ଯାଇଛେ। ବେଲେ ନିଜେ ଘିନି ଘିନି କରି ଇହାଦେ ଲାଇଟ୍ ମାନେ ଜାଲୁଛନ୍। ଦେଖ, ଏଇଟା ରୋଡଟା ମହା ଲଟପଟ ହେଇଛେ, ଏଇଟା ମାଟିଟା। ଇଟା ଗୋଟେ ତ କଂକ୍ରିଟ କୁଟା ହେବାର କଥା, ବସ୍ତି ଯେନ ଘର ବସିଛୁଁ ଏଟା। ଏ ନଲକୁଆଁଟା ଚଲଉଛୁଁ, ବନ୍ଧ ବୁନ୍ଧା ତ ନିହା କିଛି ନିନ। ଲାଇନ୍ଟା ଦେଖୁଛନ୍ ନିନ, ଅନ୍ଧାରେ। ସୋଲାର ଦେଇଥିଲେ, ସୋଲାର ବଲ୍ବ ଗୁରା ଯେତେ ପୁଡ଼ିଗଲା, କାହାରଟା ନସିଗଲା, ଏନ୍ତା ହେଇକରି ଅନ୍ଧାରେ ଅଛୁ। ସବୁ ସରକାର ଯୋଜନା କରୁଛନ୍ ସବୁଆଡ଼େ, ଗେଣ୍ଡୁଲା ତେତଲିଆ ବାହାଲଟା କାହିଁ ଅନ୍ଧାରେ ରହିଲେ? ଇନର୍ ଲୁକେ ସ୍ୱାସ୍ଥ୍ୟ ସେବା ଲାଗି ସୁନ୍ଦରଗଡ଼ ଜିଲ୍ଲା ଉପରେ ନିର୍ଭର କରିଥିସନ୍। ଗାଁକେ ଯିବା ଆସବା କରବା ଲାଗି ପକ୍କା ରାସ୍ତା ନାଇଁ ଥିବାନୁ ବର୍ଷା ଦିନେ ଆମ୍ବୁଲାନ୍ସ ଆସି ନାଇଁ ପାରେ, ଯାର୍ ଲାଗି ରୁଗୀକେ ଖଟିଆନେ ବୋହି ହସ୍ପିଟାଲକେ ନେବାକେ ପଡ଼ସି। ଇ ଖରାପ ରାସ୍ତାନେ ଗାଁ ଲୁକେ 7 କିଲୋମିଟର ପାହାଡ଼ ରାସ୍ତାନେ ବଞ୍ଜାରିକେ ଯାଇ ମାସକେ ମାସ ଭତ୍ତା ଚାଉଲ ଆନିଥିସନ୍। ଗାଁକେ ନିର୍ବାଚନ ସମୟାନେ ନେତାମାନେ ଆସି ସମସ୍ୟାର ସମାଧାନ କରବାକେ ପ୍ରତିଶ୍ରୁତି ଦେଇଥିସନ୍, କିନ୍ତୁ ନିର୍ବାଚନ ଉତାରୁ ସବୁ ଭୁଲି ଯାଏସନ୍। ଆଉ ଆମର୍ ପରାଥି କିଛି ଅସୁବିଧା, ସବୁ ଅସୁବିଧା ଅଛେ। କେହେନିଟା କେନ୍ତା ସରକାର ସବକେ ଦଉଛନ୍, ଆଉ ହାମକେ କେନ୍ତା ନି ଦେଲେ? ବିପିଏଲ୍ ଲାଇନ୍ ସବୁନେ ହଉଛେ, ଆମର୍ ଇ ପରାକେ କେନ୍ତା ବିପିଏଲ୍ ଲାଇନ୍ ନି ଦେବା? ଆଉ ଆମେ ସବୁବେଲେ ଏନ୍ତା ଅସୁବିଧା ଥି ଥିମୁ କାଁ, ଆଉ ସବୁବେଲେ ସରକାରକେ ଭୋଟ୍ ଦଉଥିମୁ, ସବୁ କରୁଥିମୁ, ଆଉ ଆମେ ସବୁବେଲେ ଏନ୍ତା ଅସୁବିଧା ଥି ସବୁବେଲେ ରହିପାରମୁ କାଁ? ଆମର୍ ଛୁଆମାନେ ବନ୍ଧ କଟା ନିନ, ଗାଧି ଯାଉଛୁଁ ଯେ କାଦୋ ପାଏନ୍ ଥି ଗାଧୁଛନ୍। ଖାଏବାର୍କେ ଅସୁବିଧା ହଉଛେ, ଚଉଲ୍ ଆନି ଯାଉଛୁଁ ଯେ ବଞ୍ଜାରୀ ପଞ୍ଚାୟତ୍କେ ଘାଟି ଥି ଚଘି କରି ଆଏଲା ବେଲ୍କେ ଥକି ଯାଉଛୁଁ। ଆମେ କେନ୍ତା କରି ଆସ୍ମୁ ଯିମୁ, ହେତ୍କି ଧୁରିଆ ଥି ଚଉଲ୍ ଆନ୍ମୁ ଯେ? ଆମର୍ ଗାଁକେ ଗିରିଙ୍ଗିଲା ଗାଁ ଥି ଚଉଲ୍ ଦେଲେ କିନି ଆମେ ପାସେ ଆନି ପାରତୁଁ। ବୁଡ଼ି ଅଞ୍ଚଲ୍ ହେଲା ବେଲେ ଆଇଛନ୍ ମୋର୍ ଶଶୁର୍ ଘରେ। ହୀରାକୁଦର ବୁଡ଼ି ହେଲା ବେଲେ ଇଠାନ୍କେ ଆସିକରି ଆମେ ରହିଛୁଁ। ବେଲେ ହାମକେ ସରକାର୍ କିଛି ନାଇଁ ଦେଖବାର୍। ଇନେ ଲୋକ୍ ଅଛନ୍ ବୋଲି ଭି ନାଇଁ କହେବାର୍, ରୋଡ୍ ରାସ୍ତା ନି, ପାଏନ୍ ନି, କିଛି ନି, ହାମକେ ନି ଚାହେଁବାର୍ ବେଲେ ଆମେ କେନ୍ତା କରି ଚଲମୁ? ସବୁବେଲେ ଆମେ ସୁନ୍ଦରଗଡ଼ ଥି ନାଁ ଲେଖାବାର୍କେ ଦେଇଥିନୁ, ବେଲେ ସୁନ୍ଦରଗଡ଼ ଜିଲ୍ଲାକେ ପଢ଼ି ଯାଉଥିଲେ। ଆଉ ସାନ୍ ଛୁଆ ଗୁରା ତ ହେନ୍ତା ଘରେ ମୁରୁଖ୍ ହେଇକରି ଅଛନ୍। ଆଉ ବଡ଼୍ ବଡ଼୍ ଛୁଆ ଗୁରା ହେଲେ ପଢ଼ି ଯାଉଥିଲେ, ଯାଦେ ଛଅ ଛଅ କ୍ଲାସ୍ ଥି ବନ୍ଦ କରିଦେଲେ। ଆଉ ପଢ଼ି ନି ଯିବାର୍। ସରକାର କାଣା ସୁବିଧା କରବା, କିଛି ସୁବିଧା ନି କରବାର୍। ଯାହାକେ କହେଲେ କରିଦମୁ କହୁଛନ୍, କିହେ ବି ନି ଦେଖବାର୍ ତେତଲିଆ ବାହାଲ ଗାଁକେ। ତେତଲିଆବାହାଲ ଗାଁ ଲୁକେ ହୀରାକୁଦ ନଦୀବନ୍ଧ ଆଗ୍ନୁ ସାଗରପାଲି ଗାଁନେ ରହୁଥିଲେ। ହୀରାକୁଦ ବନ୍ଧ ନିର୍ମାଣ ଶେଷ ହେବା ଉତାରୁ 1957 ମସିହାନେ ଇ ଗାଁ କେତେକ ଭୂମିହୀନକେ ପୁଲିସ ଲଗେଇକରି ତଡ଼ି ଦିଆଯାଇଥିଲା। ସେବେନୁ ଇ ଜାଗାକେ ଲୁକେ ତେତଲିଆବାହାଲ କହୁଛନ୍। ନିଜର ଭିଟାମାଟି ହରେଇଥିବା ଇ ବିସ୍ଥାପିତ ଲୁକେ ଆଜି ତକ୍ ତାହାର ଉଚିତ କ୍ଷତିପୂରଣ ନାଇଁ ମିଲବା। କେବେ ଗ୍ରାମବାସୀକେ ପ୍ରଶାସନ ମୌଲିକ ସୁବିଧା ଯୋଗେଇ ଦେବା ଉପରେ ଗୁରୁତ୍ୱ ଦେବା, ସେଟା ଦେଖବାର କଥା ଏ। ଝାରସୁଗୁଡ଼ା ଲଖନପୁରନୁ ରବିନାରାୟଣ ସାହୁଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।